ଦର୍ଶକ ବନ୍ଧୁ, ନମସ୍କାର। କେନ୍ ଯାଇଥିଲୁ ନା? ଶୁକଲିମୁଣ୍ଡି ଯାଇଥିଲୁ। ହଁ, ଆଜି ଯାଇଥିଲୁ ସାର୍ ଆମେ ଶୁକଲିମୁଣ୍ଡି ପ୍ରୋଗ୍ରାମ। ଆରୁ ଆମର୍ ଆଜ୍ ପ୍ରୋଗ୍ରାମ ଥିଲା ଯେ ଆମର୍ ରାଧା ବାବୁର ତାର୍ ତଣ୍ଟି ଟିକେ ପଡ଼ିଛେ ଯେ ଆଜିର୍ ପ୍ରୋଗ୍ରାମ କାଲି। କାଲି ଆମେ କେନ୍କେ ଯିମା? କଟାବାଞ୍ଜି ସିଲଣ୍ଡି। କଟାବାଞ୍ଜି ସିଲଣ୍ଡି କାଲି ଯିମା ଆଜ୍ଞା। ଦର୍ଶକ ବନ୍ଧୁ ମାନକେ ମୋର୍ ତରଫରୁ ନମସ୍କାର। ଆରୁ କାଲି ସିଲଣ୍ଡି ଆସନ୍। ଆଜି କାଏଁ ଯେ କି ଆମର୍ ରାଧାରୁଲ କରସନ୍ ଭାଇ ତାଙ୍କର ତଣ୍ଟି ଟିକେ ପଡ଼ିଛେ ଯେ ଆଜି ପ୍ରୋଗ୍ରାମ ବନ୍ଦ କରାଯାଇଛେ। କାଲି ଆସନ୍ ଆପଣ ମାନେ, ଆମକେ ଯେ ମାନେ ଆଜ୍ଞା ମାନେ ଲାଇକ୍ କରସନ୍, ସେ ଆଜ୍ଞା ମାନେ ଆସନ୍ କାଲି ସିଲଣ୍ଡି, ମौज କରମୁ, ମସ୍ତ କରମୁ। ଆରୁ ଭାଇ, ଏବେ ତିଖାଲି ଡ୍ୟାମ୍ ଟିକେ ବୁଲାଅ ଭାଇ। ଏଇଟା ଆମେ ପାଖେ ଅଛୁ ଆମେ ଏବେ। ଟେଙ୍ଗାବନ୍ଧ ପାଖେ ଏଇଟା ଗାଧା ପୁଡ଼ା କନୁ ଆଜ୍ଞା। ଆର୍ ଫେର୍ ଆଜି ଆଜି ରେଷ୍ଟ ନେମା ଆଉ କାଲକେ କାଲକେ ପ୍ରୋଗ୍ରାମ କର୍ମା। କଟାବାଞ୍ଜି ପାଖେ ଅଛି ସିଲଣ୍ଡି ଯିମା। ସମସ୍ତେ ଆସନ୍। ଆରୁ ଆପଣ ମାନଙ୍କର ଲାଗି ଗୋଟେ ଆମର ରାଧା ଭାଇ ଗୋଟେ ଗୀତ ଗୋଟେ ଗାଇବେ। କାଣା ଗୀତ ଗାଇବ ଭାଇ? ଆମର୍ ସବୁ ଭିଡିଓରେ ଗୋଟେ ଦାଦା କମେଣ୍ଟ କରସନ୍। କରସନ୍। ତାଙ୍କର ଲାଗି ଖାସ୍ କରି ଆଜ୍ ମୁଇଁ ଗୀତ ଗୋଟେ କହେବି। ହଁ। ସେମାନେ, ତାଙ୍କର ନାଁ ହଉଛେ ଟଙ୍କଧର ସୁନାନୀ। ହଁ, ଆଜ୍ଞା। ଆମର ଅଲ୍ ଭିଡିଓରେ କମେଣ୍ଟ କରସନ୍ ସେମାନେ। କରୁଛନ୍ ଆଜ୍ଞା। ତାଙ୍କର ଲାଗି ମୁଇଁ ଖାସ୍ କରି ଆଜ୍ ଗାନା ଗୋଟେ କହେବି। ହଁ। ମୋର୍ ତଣ୍ଟି ଟିକେ ନାଇଁ ଫୁଟବାର୍ ବି ତାଙ୍କର ଲାଗି ଆଜ୍ କହେବି। ଦୁଃଖରେ କଷ୍ଟ କରାଯିବ। ଗୋଟେ ବେୱଫା ସଙ୍ଗ, ଗୋଟେ ସମ୍ବଲପୁରୀ ସଙ୍ଗ ଗୋଟେ। ହଁ, ହଁ, ହଁ। ଷ୍ଟାର୍ଟ କରାଯିବା। ଏ ତୋର ଭୋଲି ଚେହେରା, ମାସୁମ ଚେହେରା, ଏ ତୋର ମାସୁମ ଚେହେରା, ଭୋଲି ଚେହେରା, ଆରେ ପାଗଳ କଲା ମତେ ସଜନୀ। ଧୋକା ନାଇଁ ଦେବୁ ସଜନୀ, ଓ, ପାଗଳ ଇ ଦୁନିଆ ଜାଣିଦେନି। ଭୁଲି ନାଇଁ ଦେବୁ ସଜନୀ, ଓ, ପାଗଳ ଇ ଦୁନିଆ ଜାଣିଦେନି। ଏ ତୋର ଭୋଲି ଚେହେରା, ମାସୁମ ଚେହେରା, ମାସୁମ ଚେହେରା, ଭୋଲି ଚେହେରା, ଆରେ ପାଗଳ କଲା ମତେ ସଜନୀ, ଓ, ଧୋକା ନାଇଁ ଦେବୁ ସଜନୀ, ଓ, ପାଗଳ ଇ ଦୁନିଆ ଜାଣିଦେନି, ଭୁଲି ନାଇଁ ଦେବୁ ସଜନୀ, ସଜନୀ, ପାଗଳ ଇ ଦୁନିଆ ଜାଣିଦେନି। ପ୍ରେମ ନାଇଁ ସେ ଦି ଦିନିଆ, ଜାନିଛୁ କେ ନାଇଁ? ତୋତେ ଭଲ ପାଏସୁ ତୋର ଦିଲ ଭିତରେ ନାଇଁ। ପ୍ରେମ ନାଇଁ ସେ ଦି ଦିନିଆ, ଜାନିଛୁ କେ ନାଇଁ? ଉପରେ ଉପରେ ଭଲ ପାଏସୁ ତୋର ଦିଲ ଭିତରେ ନାଇଁ। ଭୋଲି ଚେହେରା, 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 ଭୋଲି ଚେହେରା, ଆରେ ପାଗଳ କଲା ମତେ ସଜନୀ। ଧୋକା ନାଇଁ ଦେବୁ ସଜନୀ, ଓ, ପାଗଳ ଇ ଦୁନିଆ ଜାଣିଦେନି। ସମସ୍ତେ ଆସନ୍ କଣ୍ଟାବାଞ୍ଜି ପାଖେ ସିଲଣ୍ଡି, 6 ତାରିଖକେ ଆସନ୍। ଆଜି ଆମର ରେଷ୍ଟ ଅଛେ, କାଲି ଠାରୁ ଫେର୍ ବାହାରମା, ଅପଡେଟ୍ ମାନେ ଦେମା। ଆରୁ ଯେନ୍ ଆମକେ ଯଦି ଆପଣମାନକେ ଆମର ଗୀତ ଯଦି ପସନ୍ଦ ଲାଗଲା ବେଲେ କମେଣ୍ଟରେ ଜଣାହନ୍, ଲାଇକ୍ କରନ୍ ଆର୍ ସେୟାର ଗୋଟେ କରିଦିଅନ୍। ଆପଣ ଲାଗି ଆମେ ସକାଳ ସକାଳ କଷ୍ଟ କରୁଛୁଁ, ଇ କଥା ନାଇଁ ଭୁଲବେ, କମେଣ୍ଟ ଗୋଟେ ଜଣାବେ।